ଜଣେକେ ଫୋକଟ ଫୋକଟରେ ଯଦି ତମେ କିଛି ଜିନିଷ ତାହାକେ ଦଉଛ, ତାର ଭ୍ୟାଲୁ ସେ କେବେ ବୁଝି ନି ପାରେ। ଜୁହାର, ମୁଇଁ ନିବେଶ ପାଣିଗ୍ରାହୀ, ମୋଟିଭେସନାଲ ସ୍ପିକର, ଆପଣମାନକୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମୋର୍ ସମିଆକେ। ମତେ କହବାର୍ ଲାଗି ଲାଜ ଲାଗୁଛେ, ବାକି କହବାର୍ ଲାଗି ବାଧ୍ୟ ହଉଛେଁ। କାଏଁଯେ କି ଆମର ୟୁଥ୍, ଆଜି ଡେଟ୍ର ୟୁଥ୍ ମାନେ ତାକର ସୋଚ୍ ଏତ୍କି ତଲକେ ଖସି ଗଲାନ କି ସେମାନଙ୍କର ବିଷୟରେ ଯେତ୍କି କହବ କମ୍ ହେଇଯିବା। ଆଜି ଡେଟ୍ର ୟୁଥ୍ ଗୁଟେ ଫଲୋ କାହାକେ କରୁଛେ, କାହାନୁ ଶିଖୁଛେ, କାହାକେ ଦେଖୁଛେ? ଆଜି ଡେଟ୍ର ୟୁଥ୍ ଗୁଟେ ସବୁ ଜିନିଷ୍ ବାହାରୁ ଶିଖଲା, ବାହାରର ଲୋକର୍ନୁ କଥା ଶିଖଲା, ବାହାରର ଲୋକର୍ ପିନ୍ଧବାରଟା ଦେଖଲା, ବାହାରର ଲୋକର୍ନୁ ସବୁ ନାଚ ଗୀତ ସବୁ ଶିଖୁଛେ, ବାହାରର ଲୋକ୍ କେନ୍ତା କରି ଗୀତ ଗାଉଛନ୍, ବାହାରର ଲୋକ୍ କେନ୍ତା ଖାଉଛନ୍, ବାହାରର ଲୋକ୍ କେନ୍ତା ଚଲୁଛନ୍, ସବୁ ଜିନିଷ୍ ବାହାରରଟା ହିଁ କପି କରୁଛେ। ଆଉ ଆସିକରି ପଶ୍ଚିମ ଓଡ଼ିଶାରେ ରାଜା ବାବୁ ବନୁଛେ, ରାଜା ବାବୁ। ଛି, ଧିକ୍କାର ତୁମର ଜୀବନ ମନକେ। ଆରେ ଶୁନ, ମୋର୍ କହବାର୍ ମାନେଟା ହଉଛେ ଇଟା, ଯଦି ତମେ ସେଇ ବାହାରରଟାକେ ଫଲୋ କରି ପାରୁଛ, ତମେ ଭୁଲି କାଁ ହେଲା ଯାଉଛ? ଆମର ବି ନିଜର ଗୁଟେ ୟୁନିକ୍ ଗୁଟେ କଲଚର ଅଛେ, ଆମର ନିଜର ଗୁଟେ ୟୁନିକ୍ ପିନ୍ଧବାରଟା ଅଛେ, ସବୁ ଜିନିଷ୍ ଆମର ୟୁନିକ୍ ଅଛେ। ଆମର ଯେନ୍ ପଶ୍ଚିମ ଓଡ଼ିଶା ଯେନ୍ ଜିନିଷ୍ ମାନେ ଅଛେ, ସବୁ ଜିନିଷ୍ ଆମର ୟୁନିକ୍ ଜିନିଷ୍ ଅଛେ। ତ ଇନ ଧ୍ୟାନ ଦିଅ, ମୁଇଁ କହବାର୍ ଲାଗି ଇଟା ଚାହୁଁଛେ କି ଆମର ନିଜକେ ଆମେ ଏନ୍ତା କାଁ ହେଲା ଯେ ବନେଇ ନି ପାରବାର୍? ବାହାରର ଲୋକ୍ ଆମକେ ଫଲୋ କରବେ, ବାହାରର ଲୋକ୍ ଆମକେ କପି କରବେ, ବାହାରର ଲୋକ୍ ଆମକେ ଦେଖିକରି କହବେ, "ଦେଖ ହେ ପଶ୍ଚିମ ଓଡ଼ିଶାର ଲୋକ୍ ମନକେ, ଦେଖ ମୁଇଁ ପଶ୍ଚିମ ଓଡ଼ିଶାର ଶାଢ଼ୀ ପିନ୍ଧିଛେଁ।" ସେମାନେ କାଁ ହେଲା ଯେ କହି ନି ପାରବେ? ଖାଲି ଆମେ କହମା। ଆମର ଭିତରେ କାଣା କିଛି ଟ୍ୟାଲେଣ୍ଟ ନାଇନ? ଯେତ୍କି ବଜା, ନଚା, ଗୀତ କିଛି ଆମର ପାଖେ ନାଇନ? ଜାନିକରି ବହୁତ ଲୋକ୍ ଖୁସ୍ ହେବ କି ଆମର ଯେନ୍ତା ରଙ୍ଗବତୀ ଗୀତ ବିଲକୁଲ ୱାର୍ଲଡରେ ଫେମସ୍ ହେଇଗଲା, ଯେନ୍ତା କି ୱାର୍ଲଡର ଲୋକ୍ ମାନେ ଗାଇ ବସଲେ। ଧ୍ୟାନ ଦିଅ, ମୋର୍ କହବାର୍ ମାନେ ହଉଛେ ଇଟା, ଆମର ଯେନ୍ ସଂସ୍କୃତି, ଆମର ଯେନ୍ ପରମ୍ପରା, ଆମର ଯେନ୍ ଚାଲି ଚଲନ, ପିନ୍ଧାନ ଉଢ଼ା ଯେତ୍କି ଅଛେ, ସେଇ ଜିନିଷଟାକେ ଆମେ ଏନ୍ତା କରି ସେଟାକେ ସଜେଇ କରି ରଖୁଁ, ଯେନ୍ତା କି ବାହାରର ଲୋକ୍ ଗୁଟେ ଆମର ଇନକେ ଆସବା ବେଲେ ସେ ବି ଦେଖବା, କହବା କି ନାଇଁ ୟାର, ତୁମରଟା ସେଲ୍ୟୁଟ୍ ୟାର, ବହୁତ ବଢ଼ିଆ। ଆର୍ ଯେତ୍କି ବି ଖାଲି ଇଟା ମୁଇଁ ଖାଲି କହବାର୍ ଲାଗି ଚାହିଁମି କି ଆମର ପଶ୍ଚିମ ଓଡ଼ିଶାର ଭାଇ ଭଉଣୀ ଯେତ୍କି ବି ଆଜିର୍ ୟୁଥ୍, ଆଜିର୍ ଜେନେରେସନ୍ର ପିଲା ଛୁଆମନକେ, ସେମନକେ ଯଦି ତମେ ଗୁଟେ କହିଦେବ କି ନାଇଁ ରେ ବାବୁ, ତୁଇ ଯଦି ଏନ୍ତା କର, ସେନ୍ତା କର, ଟିକେ ଜଷ୍ଟ ଟିକେ ପଛର କଥା କହିଦେବ, ପୁରୁଣା କଥା କହିଦେବ, ତ ସେମାନେ ତମକେ ସିଧା କହିଦେବେ, "ଏ ୟାର, ତୁମେ ଗୁଟେ ଏତ୍କି ଓଲ୍ଡ ଫ୍ୟାସନ୍ର ଲୋକଟେ।" ସେ ତାକର୍ ଟୁଣେ ହେନ୍ତା ହିଁ ଆସୁଛେ। ମୁଇଁ ଇନ କହବାର୍ ଲାଗି କାଣା ଚାହୁଁଛେ, ତମେ ମାନେ ଠିକ୍ ବୁଝି ପାରିଥିବ। ଆମେ ବାହାରର୍ ଲୋକକେ କାଁ ହେଲା ଯେ ଫଲୋ କର୍ମା, ଯେତେବେଲେ ତକ୍ ଆମର୍ ଗୁଟେ ନିଜର୍ ଅଛେ? ଆମର୍ ଗୁଟେ, ଯଦି ତମର୍ ପାଖେ ଗୁଟେ ଗାଡ଼ିଟେ ଅଛେ, ତମେ ଅଲଗା ଲୋକର୍ଟା ଭଡ଼ାରେ କାଁ ହେଲା ଯେ ଆନବ ଗାଡ଼ି? ଧ୍ୟାନ ଦିଅ, ଏଇ କଥାକେ ଧ୍ୟାନ ଦିଅ। ଆମର୍ ପାଖେ ସବୁ ଜିନିଷ୍ ଅଛେ, ଆମର୍ ମାନେ କାଣା ଅଭାବ ଅଛେ? ନା ଆମେ କଲଚର୍ ନି ଜାନି କି ଆମର୍ କେନ୍ସି ପର୍ବପର୍ବାଣୀ ଆମର୍ କାଣା ଅଲଗା ଲୋକର୍ନୁ କାଣା ନେଇନ କେଁ? ଯେନ୍ତା ଅଲଗା ଲୋକର୍ନେ ଅଛେ, ଆମର୍ନେ ବି ଅଛେ, ବାକି ଆମର୍ଟା ସମସ୍ତଙ୍କର୍ନୁ ୟୁନିକ୍। ମୁଇଁ ଜଷ୍ଟ ଏଇ ଗୁଟେ କଥା ବୁଝାବାର୍ ଲାଗି ଚାହୁଁଛେ କି ଆଜିର୍ ଛୁଆମାନେ, ଆଜିର୍ ଗୁଟେ ଟୁକେଲ୍ ସାଙ୍ଗେ ମୁଇଁ କଥା ହଉଥିଲି, ସେ ସର୍ଟ ଡ୍ରେସ୍ଟେ ପିନ୍ଧିଥିଲା। ଠିକ୍ କଥା ଭାଇ, ସେ ତାର୍ ଚଏସ୍ ସେଟା ପିନ୍ଧବାର୍। ତ ମୁଇଁ କହେଲି କି ନି ପିନ୍ଧବୁ, ଏଟା ଠିକ୍ ନିସେ, ଠିକ୍ ନିସେ। ତ ସେ ମତେ କହୁଛେ କି ତମେ ଏତ୍କି ଆଜିର୍ ଜେନେରେସନ୍ର ହେଇକରି କେନ୍ତା କରି ଅଡ୍ କଥା କହିପାରୁଛ, କେନ୍ତା କରି ସେ ପୁରୁଣା ବୁଢ଼ା ଲୋକମାନଙ୍କର ଭଳିଆ କଥା କହିପାରୁଛ? ଆରେ ଧିକ୍କାର ଏ ମତେ। ଯେନ୍ ଆମର୍ ଯେନ୍ ସଂସ୍କୃତି ଅଛେ, ଆମର୍ ପରମ୍ପରା ଅଛେ, ସବୁ ଆମେ ବିକି ଦଉଛୁଁ ସେଇମାନଙ୍କର ପାଖେ। ସେ ବାହାରର୍ ଲୋକକେ ଆମେ ଦେଖିକରି ଆମର୍ ନିଜର୍ଟାକେ ସବୁକେ ବିଲକୁଲ ହିଁ ଦିନୁ ଦିନକେ ସମାପ୍ତ କରି ଚାଲିଛୁଁ। ଦୁଃଖ ଲାଗୁଛେ ଇଟା ଦେଖିକରି ମତେ। ଗୁଟେ ପଶ୍ଚିମ ଓଡ଼ିଶାର ପିଲାଟେ, ଗୁଟେ ପଶ୍ଚିମ ଓଡ଼ିଶାର ଟୁକେଲଟେ ବାହାରକେ ଯାଇକରି ରହିଯାଉଛେ, ଚାହେ ଏଟା ମାସେ ରହୁ, 2 ମାସ ରହୁ, ସେନୁ ଆସିକରି ସାଲା ସେ ବାହାରର୍ ଠାଣି ଇନ କରୁଛେ। ଇଟା ଆମର୍ ସଂସ୍କୃତି ନିସେ, ଆମର୍ ଇଟା ଡିସିପ୍ଲିନ୍ ନିସେ, ଆମର୍ ଇଟା ସେ ରେସପେକ୍ଟ ନିସେ। ଆମର୍ ଯେନ୍ ପଶ୍ଚିମ ଓଡ଼ିଶାର ମେନ୍ ଜିନିଷ୍, ଆମର୍ ଯେନ୍ତା କି ଆମେ ବାହାରକେ ଗୁଟେ ଯାଉଥିମା ବେଲେ ସେମାନେ ଦେଖିକରି ଜାନି ପକଉଥିବେ ପଶ୍ଚିମ ଓଡ଼ିଶାର ଛୁଆ। ଆମର୍ ଯେନ୍ କଲଚର୍, ଆମର୍ ଯେନ୍ ରେସପେକ୍ଟ ଯେନ୍ ଲୋକକେ ଦେମା, ଆମର୍ ଯେନ୍ ଦୋସ୍ତି ୟାରି, ଆମର୍ ଯେନ୍ ଭିତରେ ଗୁଟେ ଯେନ୍ ପାୱାର ଥିସି, ସେଇ ପାୱାରଟା ଲୋକ୍ ଦେଖିକରି ଜାନୁଥିବାର କଥା କି ଇଟା ପଶ୍ଚିମ ଓଡ଼ିଶାର ଛୁଆ। ଧ୍ୟାନ ଦିଅ, ମୁଇଁ ଲାଷ୍ଟ କହବାର୍ ଲାଗି ଇଟା ଖାଲି ଚାହେମି କି ଆମେ ଯେନ୍ତା ଅଲଗା ଲୋକକେ ଫଲୋ କରି ପାରୁଛୁଁ, ଆମେ ଯେନ୍ତା ଅଲଗା ଲୋକକେ ଫଲୋ କରି ପାରୁଛୁଁ, ବାହାରର୍ ଲୋକ୍ ଆମକେ ଦେଖିକରି ଫଲୋ କାଁ ହେଲା ଯେ ନି କରବେ? କାଁ ହେଲା ଯେ ନି ପାରନ୍? ଚାହେଲେ ସବୁ ଜିନିଷ୍ ହେଇପାରବା। ଆମେ ଆମର୍ ସୋଚ୍ ବଦଲେଇ ଦେମା, ଆମର୍ ସବୁ ବଦଲି ଯିବା। ଇ ଜିନିଷ୍କେ ଧ୍ୟାନ ଦିଅ। ଆମେ ବାହାରକେ ବେଶୀ ନି ବଦଲଉଁ, ବାହାରକେ ଯେତେବେଲେ ଆମେ ବଦଲାବା ଲାଗି ଚେଷ୍ଟା କରସୁଁ, କେଭେ ନି ପାରୁଁ ବଦଲେଇ। ଯେତେବେଲେ ଆମେ ନିଜର୍ ମନ୍, ଆମର୍ ନିଜର୍ ଭିତରକେ ଆମେ ବଦଲେଇ ଦେମା, ଅଟୋମେଟିକଲି ବାହାର ଚେଞ୍ଜ ହେଇଯିବା। ଆର୍ ଯଦି ଆମେ ବାହାରକେ ପହଲା ଚେଞ୍ଜ କର୍ମା ବୋଲି ଭାବମା, ତାପରେ ଆମର୍ ମନ୍ ଭିତର ଚେଞ୍ଜ ହେବା, ହେନ୍ତା କେଭେ ନି ହେଇପାରେ। ଫାର୍ଷ୍ଟ ଆମର୍ ମନ୍ ଭିତରକେ ଚେଞ୍ଜ କର୍ମା, ତାପରେ ଆମେ ବାହାରକେ ଚେଞ୍ଜ କରିପାରମା। ଆର୍ ସମସ୍ତଙ୍କୁ ମୋର୍ ରିକ୍ୱେଷ୍ଟ, ଯେତ୍କି ବି ପଶ୍ଚିମ ଓଡ଼ିଶାର ଭାଇ ଭଉଣୀ ଯେତ୍କି ବି ଲୋକ୍ ଅଛନ୍, ବାହାରର୍ ଲୋକକେ କପି ନି କରୁନ୍, ବାହାରର୍ ଲୋକର୍ କଥା ନି ଶିଖୁନ୍। ଆମର୍ ଇନ ମତେ ଜାନିକରି ଏତ୍କି ଖୁସ୍ ଲାଗ୍ସି, ଏତ୍କି ଏଜୁକେଟେଡ୍, ଏତ୍କି ସବୁଥି ବହୁତ ଜ୍ଞାନୀ ମାନେ ରହିଛନ୍, ବହୁତ କବି ମାନେ ରହିଛନ୍। ଆମର୍ ପଶ୍ଚିମ ଓଡ଼ିଶାର କଥା କହୁଛେଁ, ଦେଶ ବିଦେଶର କଥା ନି କହବାର୍। ଆମର୍ ଇ ପଶ୍ଚିମ ଓଡ଼ିଶାରେ ବି ଏତ୍କି ଲୋକ୍ ଅଛନ୍, ଏତ୍କି ଜ୍ଞାନୀ, ଏତ୍କି ଲୋକ୍ ମାନେ ଅଛନ୍, ଯେନ୍ ମାନେ କି ନିଜର୍ କିଛି ସେମାନେ ଗୁଟେ ନିଜର୍ ରାସ୍ତା ବନେଇ ପାର୍ମା ଆମେ। ସେମାନଙ୍କର ଆମକେ ପ୍ରୋବ୍ଲେମ୍ କାଣା ହଉଛେ, ପ୍ରୋବ୍ଲେମ୍ କେନ୍ ଜାଗାରେ ହଉଛେ? ସବୁ ଜିନିଷ୍ ଆମର୍ ପାଖରେ ଅଛେ, ବାକି ପ୍ରୋବ୍ଲେମ୍ କେନ୍ ଜାଗାରେ ହଉଛେ? ପ୍ରୋବ୍ଲେମଟା ଆମର୍ ଆମର୍ ଭିତରେ ହଉଛେ। ପ୍ରୋବ୍ଲେମଟା ଆମର୍ ଆମର୍ ଭିତରେ ହଉଛେ। ମୁଇଁ ଯେନ୍ ଜିନିଷଟେ ଶିଖିଥିମି, ଯଦି ମୁଇଁ କାହାକେ କହେମି ବେଲେ, ହେ ଛାଡ଼, ହେତାର୍ କଥା ଛାଡ଼। ୟୁନିଟି ନିନ, ଆମର୍ ୟୁନିଟି ନିନ। ଜଣେ ଆଉ ଜଣେକେ ଯଦି ପ୍ଲାନ୍ ବତଉଛେ କି କଥା ପଦେ କହୁଛେ, ହେ ଛାଡ଼, ହେତାକେ ଛାଡ଼। ଆମର୍ ଯେନ୍ ବୁଝାମଣା, ସେଟାର ଆମର୍ କମି ଅଛେ। ଆମର୍ ଯେନ୍ ୟୁନିଟି, ଏକତା, ସେଇ ଜିନିଷ୍ର ଆମକେ କମି ଅଛେ। ଆମେ ଯେତେବେଲେ ପାଞ୍ଚଟା ସମ୍ବଲପୁରିଆ ଗୁଟେ ଜାଗାରେ ଠିଆ ହେଇଥିମା, ଲୋକ୍ ଦେଖିକରି ଆମକେ କହୁଥିବେ, ୟାର୍, ସେଦିନ କେଭେ ଆସ୍ବା? ଦେଖ ସମ୍ବଲପୁରିଆ, ଦେଖ ସମ୍ବଲପୁରିଆ ମାନକେ କେନ୍ତା ଠିଆ ହେଇଛନ୍। ଆମର୍ ଗୁଟେ ଚାଲି ଚଲନ୍, ଆମର୍ ସବୁ ଜିନିଷ୍ ଅଲଗା ଅଛେ। ତ ଆମେ ବାହାରର୍ ଲୋକକେ କାଁ ହେଲା ଯେ ଫଲୋ କର୍ମା? ଆମେ ବାହାରର୍ ଲୋକକେ କାଁ ହେଲା ଯେ ଫଲୋ କର୍ମା? ସେଇ ଜିନିଷ୍ ମୁଇଁ ବତାବାର୍ ଲାଗି ଚାହୁଁଛେ। ଲାଷ୍ଟରେ ମୁଇଁ ଏତ୍କି କହେମି, ପରର୍ ଛୁଆ ପିଲାକେ କେଭେ କହି ନି ହୁଏ, ସବୁ ନିଜର୍ ପିଲା ଛୁଆକେ କହିହେସି। ଠିକ୍ ଏନ୍ତା ମୁଇଁ ଆମର୍ ପଶ୍ଚିମ ଓଡ଼ିଶାର ପିଲା ଛୁଆ ଯେତ୍କି ବି ଲୋକ୍ ଅଛନ୍, ସେମାନକେ ରିକ୍ୱେଷ୍ଟ କରିକିରି ମୁଇଁ କହବାର୍ ଲାଗି ଚାହୁଁଛେଁ କି ଆମର୍ ଯେନ୍ ସଂସ୍କୃତି, କଳା ସଂସ୍କୃତି, ଯେନ୍ଟା ଆମର୍ ୟୁନିକ୍ ଜିନିଷ୍ ମାନେ ଅଛେ, ସବୁ ଆମର୍ ୟୁନିକ୍ ଅଛେ, ସେଇ ଜିନିଷ୍କେ ଆମେ ଟ୍ରାଏ କରୁଁ। ବାହାରର୍ ଲୋକ୍ କେନ୍ତା କରି କପି କରବେ? ବାହାରର୍ ଲୋକର୍ଟାକେ କପି କରିକିରି ଆମର୍ ଇନର୍ ନିଜର୍ ମାହୋଲ ବିଗଡ଼ାବାର୍ ନାଇନ। ଧ୍ୟାନ ଦିଅ, ଗୁଟେ ଛୁଆଟେ ଚାହେଲେ, ଗୁଟେ ଘରଟେ ଅଛେ, ଗୁଟେ ଘରଟେ ଅଛେ, ସେ ଘରର୍ ଛୁଆମାନେ ଚାହେଲେ ସେ ଘରକେ ରାଜମହଲ ବି ବନେଇ ଦେଇ ପାରବେ, ଆଉ ସେ ଘରର୍ ଛୁଆମାନେ ଚାହେବେ ବେଲେ ସେଟାକେ ସର୍ବନାଶ କରି ଦେଇ ପାରବେ। ଇ କଥାକେ ଧ୍ୟାନ ଦିଅ। ଆର୍ ସମସ୍ତଙ୍କୁ ମୋର୍ ଗୁଟେ ରିକ୍ୱେଷ୍ଟ, ଆମର୍ ଇ ୟୁଟ୍ୟୁବ୍ ଚ୍ୟାନେଲ୍ ମୋର୍ ସମିଆକେ ଏବେ ହିଁ ସବସ୍କ୍ରାଇବ୍ କରୁନ୍, ଆଉ ଆମର୍ ଇ ଭିଡ଼ିଓକେ ଏବେ ହିଁ ସେୟାର କରବାର୍ ନି ଭୁଲବେ, କାଏଁଯେ କି ଆପଣଙ୍କର ଗୁଟେ ସେୟାର ଜଣେକର ଗୁଟେ ତାକତ। ଜୁହାର।